ଆଜ୍ଞା, ଆପଣ ଭାବୁଛନ୍ କାଁ ହେବା କାଁ? କିଛି ନି ହୁଏ। ଆପଣ ବି ଜାନିଛନ୍, ମୁଇଁ ବି ଜାନିଛେଁ। ସୁନ୍ଦରଗଡ଼ ଯାହା ହେଇଗଲେ ବି, ଯେତେ ଯାହା ଜିନିଷ୍ ଚର୍ଚ୍ଚା ହେଇଗଲେ ବି, କିଛି ନି ହୁଏ। ଆଉ ସମସ୍ତେ ତ ଇନେ ମିଶିକିରି ଅଛନ୍, କେହି ବିରୋଧୀ ନିନ। ହେଥିର୍ ଲାଗି ଯେନ୍ସି ବିଷୟବସ୍ତୁ ଯେତେ ଚର୍ଚ୍ଚା ଧରଲେ ବି, ମାନେ କାହାକେ କିଛି ଫରକ୍ ନି ପଡ଼େ। କିଛି ଦିନ ବାଦ ସବୁ ଶାନ୍ତି ହେଇଯିବା, ଆପଣ ନିଶ୍ଚିତ ଭାବରେ ଜାନୁଛନ୍। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ତଥ୍ୟ ନେଇକିରି। ଦର୍ଶକ ବନ୍ଧୁ, ଅନେକ ଗୁଡ଼ିଏ ଖବର ଚର୍ଚ୍ଚାର ପରିସରଭୁକ୍ତ ହେଇଥିସି, କିନ୍ତୁ ଉଚିତ ମାନେ ଜବାବ ଯେତେବେଲେ ପ୍ରଶାସନକେ କି ମାନେ ସରକାରକେ ମଗା ନି ଯାଏ, ସେ ସମୟଥି ମୁଇଁ ଆପଣକେ ମୋର୍ ଏଙ୍ଗେଲ୍ ସେ ଖବର ନେଇକିରି ଦେସି। ଆଜ୍ ବି ହେନ୍ତା ଗୁଟେ ବିଷୟବସ୍ତୁ ଉପରେ ଆମେ କଥା ହେମା, ଯେନ୍ତା କି ଏଖେନ୍ ଆପଣମାନେ ଥମ୍ବନେଲ୍‌ରେ ବି ଦେଖିଥିବେ, ହଁ, ଯେ ସବୁ ଗୋଲମାଲ ଅଛେ କହିକିରି। କାଁ ଯେ କହୁଛେଁ ଏଖେନ୍ ବୁଝାବି। ଏଖେନ୍ ଯେନ୍ତା କିଛି ଦିନ ଭିତରେ ଯେନ୍ତା କୋଇଲା ଚୁରିର ମାନେ ଏଖେନ୍ ଦେଖୁଥିବେ ଯେ ଆପଣମାନେ ପୁରା ଚର୍ଚ୍ଚା ହଉଛେ, ଯେନ୍ତା କି ଗୁଟେ କିଛି ନୂଆ ଜିନିଷ୍ ହେଇଯାଉଛେ ଆଉ ଲୋକ୍ କେହି ନି ଜାନିଥିଲେ କହିକିରି, ପୁଲିସ୍ ପ୍ରଶାସନ କେହି ନି ଜାନିଥିଲେ କହିକିରି। ମୋର୍ ଲାଷ୍ଟ ଭିଡ଼ିଓତେ ଯେନ୍ତା ଆପଣକେ ବତାଲି ଯେ ସମସ୍ତେ ସବୁ କିଛି ଜାନିଛନ୍ କହିକିରି, କିନ୍ତୁ ହେଲେ ବି ଏତେ ଦିନୁ ସମସ୍ତେ କାଁଜେ ଚୁପ୍ ଥିଲେ କହିକିରି। ଦର୍ଶକ ବନ୍ଧୁ, ସେଦିନ ମୁଇଁ ଆପଣକେ କହିଥିଲି, ମନେ ଥିବା ଯେ ମାନେ ଦୀପକ କୁମାର କହିକିରି ଗୁଟେ SP ଥିଲେ, ଆଉ ସେତେବେଲେ ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ କରିଥିଲେ ଇ ଚୁରା କୋଇଲା ବାବଦରେ, ଯେନ୍ ଇ ଚୁରା ଖଣି ବାବଦରେ। ଆଉ ମନେ ଥିବା ଆପଣଙ୍କର ସେ ସମୟର କଥା, ଦୀପକ କୁମାର ଯେତେବେଲେ ଥିଲେ 10-11 ମସିହାରେ, ହେନ୍ତା ରାଉରକେଲାରେ ଗୁଟେ ଜୁଡ଼ିସିଆଲ ଅଫିସର ଉପରେ ବି ଆଟାକ୍ ହେଇଥିଲା। ପୁଲିସ ଆଉ ଇଏ ଭିତରେ ଝମେଲା ଝାଣ୍ଟି ହେଇଥିଲା ଜୁଡ଼ିସିଆଲ ଅଫିସର ଭିତରେ। ଆଉ ନିଶ୍ଚିତ ଭାବରେ ପରବର୍ତ୍ତୀ ସମୟରେ ରାଉରକେଲାରେ SP ଥିଲେ ଦୀପ୍ତେଶ ପଟ୍ଟନାୟକ, ତାଙ୍କର ଟ୍ରାନ୍ସଫର ହେଲା ଆଉ ଦୀପକ କୁମାର ଡୁଏଲ ଚାର୍ଜ ଥି ରହେଲେ ରାଉରକେଲା ଆଉ ସୁନ୍ଦରଗଡ଼। ଇଟା ସେ ସମୟର ଘଟଣା, ଖାଲି ରେଫରେନ୍ସ ଦେଇଦେଲି ଯେ ଆପଣକେ ଟିକେ ମନେ ପଡ଼ିଯାଉ କେନ୍ ସମୟରେ ଦୀପକ କୁମାର ଥିଲେ କହିକି। ଦର୍ଶକ ବନ୍ଧୁ, ସେ ଜଣେ ସଚ୍ଚୋଟ ଅଫିସର ଥିଲେ ଦୀପକ କୁମାର। ଆଉ ସେ ଯେତେବେଲେ ଦେଖିଲେ ଯେନ୍ତା କି ଇ ପ୍ରକାର ଖଣି ଚୋରି ହଉଛେ, ଇ ପ୍ରକାର ଲୁଟ୍ ତରାଜ ହଉଛେ ଜିଲ୍ଲାରେ, ନିଶ୍ଚିତ ଭାବରେ ଗୁଟେ SP ଚାହିଁଲେ ବହୁତ କିଛି କରିପାରବେ। ଏଖେନ୍ର ସମୟ ଦୁସରା ଅଛେ। ସେ ସେତେବେଲେ ମାନେ ଆକ୍ସନ୍ ମୋଡ଼୍ରେ ଆସିକିରି ନିଶ୍ଚିତ ଭାବରେ ଧରିଥିଲେ ଆଉ କେସ୍ ପତର ବି ହେଇଥିଲା, କିନ୍ତୁ କାଣା ଫାଇଦା ଦେଲା ଆପଣ ଭାବୁନ୍। SP ହିସାବରେ ସେ ବର୍ଷେ ବି ପ୍ରାୟ ସୁନ୍ଦରଗଡ଼ ନି ରହିକି କମ୍ପ୍ଲିଟ୍ କରିଥିଲେ, ତାଙ୍କର ଟ୍ରାନ୍ସଫର କରି ଦିଆଗଲା। ଭାବୁନ୍, ବରଷ ବରଷ ତଲୁ ମାନେ ଖଣି ମାଫିଆଗୁରା କେତେ ପାୱାରଫୁଲ୍ ଅଛନ୍ ଯେ ବଡ଼ ବଡ଼ ଅଫିସର ମାନଙ୍କର ଟ୍ରାନ୍ସଫର ହେଇସି, ଯିଏ କି ସଚ୍ଚୋଟତାର ସହ ମାନେ କାମ କରିକେ ଯେ ଚେଷ୍ଟା କରସି। ହେଥିର୍ ଲାଗି ଷ୍ଟାର୍ଟିଂ ଥି ଆପଣକେ କହେଲି ଯେ ଇନେ ମାନେ କିଛିଥିର୍ ଫାଇଦା ନିନ, ଇନେ CCPC ର ମାନେ କାରବାର ଚାଲିଛେ ଆଉ ସମସ୍ତେ ଚୁପ୍ ଅଛନ୍। ଯଦି ବି କିଏ ଆକ୍ସନ୍ ନେଇକେ ଯେ ଚାହେଲା, ନିଶ୍ଚିତ ଭାବରେ ମାନେ ତାର୍ ଟ୍ରାନ୍ସଫର ହେଇଯିବା କିଛି ଦିନ ଭିତରେ। ଆପଣ ଚିନ୍ତା କରୁନ୍, 10-11 ମସିହାରେ କେନ୍ ସରକାର ଥିଲା? ଭାଇ ଭାଇର ସରକାର ଥିଲା, ଆଉ ଆରାମସେ ସରକାର ଚାଲୁଛେ, ଏଖେନ୍ ବି ଚାଲବା, ଆଗାମୀ ଦିନ ବି ଚାଲବା। କିନ୍ତୁ କୋଇଲା ଚୁରି କାଣା ଥମିଯିବା? କୋଇଲା ଚୁରି କାଲ୍ ବି ହଉଥିଲା, କୋଇଲା ଚୁରି ଆଜ୍ ବି ହଉଛେ। ଯେତେବେଲେ ଯାହାର ମନ ଲାଗଲା, ଆପଣକେ ସେ ଚର୍ଚ୍ଚାକେ ଟାଣି ନଉଛନ୍ ଯେ କୋଇଲା ଚୁରି ହଉଛେ କହିକି। କିନ୍ତୁ ଦର୍ଶକ ବନ୍ଧୁ, ଚିନ୍ତା କରୁନ୍, କିଛି ନୂଆ କଥା ଏ କେଁ? ଦିନେରେ ଏତ୍କି ପ୍ୟାରାଲେଲ୍ ମାଇନ୍ସ, ଏତ୍କି ବଡ଼ ବଡ଼ ମାଇନ୍ସ, ଏତ୍କି ଖଣି ଖାଦାନ, ଏତ୍କି କୁଡ଼ି ପକାଲେ କେଁ? ନିଶ୍ଚିତ ଭାବରେ ଦିନେର ଘଟଣା ନୁହେଁ। ମୁଇଁ ଯେନ୍ତା କହେଲି, ବରଷ ବରଷ ହେଲାନ ଆରାମସେ ଚାଲିଛନ୍, ବଡ଼ ଚୋର୍ ନୁ ଛୋଟ ଚୋର୍ ସମସ୍ତେ ମାନେ ଏଥିରେ ସାମିଲ ଅଛନ୍। ଗାଁ ଗାଁର ଲୋକ୍ ସାମିଲ ଅଛନ୍, ଅଫିସର ଅଧିକାରୀ ସମସ୍ତେ ସାମିଲ ଅଛନ୍, ନେତା ମନ୍ତ୍ରୀ ସମସ୍ତେ ସାମିଲ ଅଛନ୍। ଯେନ୍ତା ଆସ୍ରେ ବି ନେତା ମନ୍ତ୍ରୀ ସାମିଲ ଅଛନ୍, ହେନ୍ତା କୋଇଲା ଚୁରିରେ ବି ନେତା ମନ୍ତ୍ରୀ ସାମିଲ ଅଛନ୍, ଅଧିକାରୀ ମାନେ ସାମିଲ ଅଛନ୍। ଦର୍ଶକ ବନ୍ଧୁ, ହୁଏତ ମୁଇଁ ଯାହାର ଯାହାର ନାଁ କହୁଛେଁ, ସେମାନେ ମାନେ ଡାଇରେକ୍ଟଲି ପ୍ରତ୍ୟକ୍ଷ ଭାବରେ ଜଡ଼ିତ ନିନ, କିନ୍ତୁ ପରୋକ୍ଷ ଭାବରେ ତ ଜଡ଼ିତ ଅଛନ୍। PCCCରେ ଚାଲିଛେ ସବୁ କିଛି, ଆପଣମାନେ ଜାନୁଛନ୍। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଖାଲି କୋଇଲା ଚୁରି କହିକିରି ହଇଚଇ ସୃଷ୍ଟି କରିଦେଲେ କାଁ ହେଇଯିବା? ଇନକ୍ୱାରି ହଉ କହିକିରି ଖାଲି କହିଦେଲେ ହେଇଯିବା? ହେଲେ CBI inquiry ହେବା କାଇଁ କୋଇଲା ଚୁରି ବାବଦରେ? ନିଶ୍ଚିତ ଭାବରେ ଆପଣ ବି ଜାନୁଛନ୍, ମୁଇଁ ବି ଜାନୁଛେଁ ଯେ CBI inquiry ନି ହୁଏ। ଯଦି ସରକାରର ସତ୍ ସାହସ ଅଛେ, ଇନକ୍ୱାରି ହଉ, CBI inquiry ହଉ ଯେ କେନ୍ତା ଏତ୍କି ବଡ଼ ଖଣି ଲୁଟ୍ ଚାଲୁଛେ ଆଉ କେହି ଜାନି ନି ପାରି କହିକରି। କେନ୍ତା ଏତ୍କି ବଡ଼ ଖଣି ଚୁରା ହିସାବରେ ଚାଲିଛେ ଆଉ MCLର ଅଧିକାରୀମାନେ ଜାନି ନି ପାରି? ଯେନ୍କି ଯେନେ କୋଇଲା ଚୁରି ହଉଛେ, ମାତ୍ର କିଛି ଦୂରେ ମାନେ GM Vasundhara, ଯେନ୍ଟାକି କହୁଛନ୍ ଆପଣ, କୋଇଲା ଖଦାନର ମାଲିକ, ସେନେ ବସୁଛନ୍, କିନ୍ତୁ ହେଲେ ବି ଜାନି ନି ପାରଲେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଉତ୍ତରଦାୟୀ କିଏ ହେବାର କଥା? ନିଶ୍ଚିତ ଭାବରେ ଜବାବ ତଲବ କରବାର କଥା ଆପଣଙ୍କର ଯେନ୍ ଅଧିକାରୀ ଅଛନ୍, ଆମର MCLର GM ଅଛନ୍, CGM ଅଛନ୍, ତାଙ୍କେ ଉତ୍ତରଦାୟୀ କରବାର କଥା ଖଣି ବିଭାଗ, ସେଟା ରାଜ୍ୟ ଖଣି ବିଭାଗ ହଉ କି କେନ୍ଦ୍ର ଖଣି ବିଭାଗ ହଉ, ନିଶ୍ଚିତ ଭାବରେ ସେମାନେ ରେସ୍ପନ୍ସିବୁଲ ହେବାର କଥା ଯେ ଏତ୍କି ବଡ଼ ଚୁରି କେନ୍ତା ହେଲା କହିକି। ନିଶ୍ଚିତ ଭାବରେ ତାର୍ ସାଙ୍ଗେ ସାଙ୍ଗେ ପୋଲିସ ବିଭାଗ, ସାଧାରଣ ପ୍ରଶାସନ ବିଭାଗ ବି ଉତ୍ତରଦାୟୀ ହେବାର କଥା। ଖାଲି ଗୁଟେ ଉପଜିଲ୍ଲାପାଳ, ପୂର୍ବତନ ତହସିଲଦାର ହଉ କି ଏଖେନର ତହସିଲଦାରକେ ଜବାବ ତଲବ କରିଦେଲେ ତ ନି ହୁଏ। ନିଶ୍ଚିତ ଭାବରେ ଜିଲ୍ଲାର ମୁଖିଆ, SP, କଲେକ୍ଟରକେ ବି ଉତ୍ତରଦାୟୀ ହେବାର କଥା, ତାଙ୍କେ ବି ଜବାବ ତଲବ କରବାର କଥା ସରକାର ଯେ ଜିଲ୍ଲାରେ ଚାଲିଛେ କାଣା କହିକରି। ଦର୍ଶକ ବନ୍ଧୁ, ଯଦି ଇନକ୍ୱାରି ଠିକ୍ ରୂପରେ ହେବା, ହେଲେ ନିଶ୍ଚିତ ଭାବରେ ଆପଣ ବି ଜାନୁଛନ୍, ମୁଇଁ ବି ଜାନୁଛେଁ ଯେ ସତ୍ କଥା ପ୍ରଘଟ ହେବା, ସମସ୍ତଙ୍କର ସାମ୍ନା ଠିଆ ହେବା। ଏଖେନ୍ ଯାହା ଜଣାଶୁନା ପଡୁଛେ ଯେ ମାନେ ଚୋର୍ମାନେ ଏରିଆ ଛାଡ଼ିଦେଲେନ କି କାଲେ ଧରା ପଡ଼ିଯିମୁ, ଆମକେ ଫରୱାର୍ଡ କରିଦେବେ, ଜେଲ୍ ଥି ଭରି ଦେବେ କହିକି। କିନ୍ତୁ ହେଲେ ବି କିଛି ଚୋର୍ମାନେ ଦମ୍ଭର ସହିତ ଅଛନ୍ ଯେ ଇଟା କିଛି ନୁହେଁ, ଆଉ ନିଶ୍ଚିତ ଭାବରେ ଆଗାମୀ ଦିନ ଥି ଆମେ ଫେର୍ ଚୁରାମା କହିକି। ହେନ୍ତା ବି ହଉଛନ୍ ଦର୍ଶକ ବନ୍ଧୁ, ଚାଲିଛେ, ଚାଲୁଥିବା ନିଶ୍ଚିତ ଭାବରେ। ଚିନ୍ତା କରୁନ୍, କେନ୍ସି ଜିନିଷ୍ ଥି ଯଦି ସମସ୍ତେ ସାମିଲ ହେଇଯିବେ ବେଲେ ସେ ଜିନିଷ୍ର ରୋକଥାମ ହେବା କାଁ? ଆପଣକେ ଏକ୍ଜାମ୍ପଲ୍ ଦେଇ ଦଉଛେଁ ଦର୍ଶକ ବନ୍ଧୁ, DMF ଥି ସବୁବେଲେ ପେପରରେ ପଢୁଥିବେ ଆପଣମାନେ, ବିଭିନ୍ନ ମିଡ଼ିଆରେ ଦେଖୁଥିବେ ଯେ ହଜାର ହଜାର କୋଟି ହରି ଲୁଟ୍ ହଉଛେ। ନିୟମ କାନୁନକେ ମାନେ ଲାତ ମାରିକିରି ସେଟା ସରକାର ହଉ କି ପ୍ରଶାସନ ହଉ, ତାର ମନିଚ୍ଛା DMFର ଶହ ଶହ କୋଟି ଟଙ୍କାରେ କାମ କରୁଛନ୍, ଠିକାଦାରମାନକେ ଲାଭ ପହଞ୍ଚେଇ କାଜେ। ସେଟା ସାଧାରଣ ଲୋକର କାମ ଥି ନି ଆସୁ। କିନ୍ତୁ ଏଖେନ୍ ତ ସରକାର ଚେଞ୍ଜ ହେଇଯାଇଛେ ଦର୍ଶକ ବନ୍ଧୁ। ଯେନ୍ତା କେନ୍ଦୁଝରରେ DMF ଫଣ୍ଡର CAG audit ହେଲା, ଆଉ ଧରା ପଡ଼ଲା ଯେ କେନ୍ ପ୍ରକାର ସରକାରୀ ଅର୍ଥ, DMF ପଇସା, ଯେନ୍ଟା କି ଖଣି ଖଦାନର ଯେନ୍ ଲୋକମାନେ ସେନେ ରହୁଥିଲେ, ସେମାନେ ଯେନ୍ ପ୍ରଭାବିତ ଆନ୍, ଖଣି ଖଦାନର ଲୋକ୍ ଯେନ୍ ଏରିଆର, ତାଙ୍କର୍ ଉପରେ ଯେନ୍ ପଇସା ଖର୍ଚ୍ଚା ହେବା, କେନ୍ତା ମନିଚ୍ଛା ପ୍ରଶାସନ ସରକାର ଖର୍ଚ୍ଚା କରିଛନ୍, ସେଟା CAG ଅଡ଼ିଟ୍ରେ ଧରା ପଡ଼ଲା। ବେଲେ ଯଦି କେନ୍ଦୁଝରରେ CAG audit ହେଇପାରଲା, ସୁନ୍ଦରଗଡ଼େ DMFର CAG audit ହେବାର କଥା କି? କିନ୍ତୁ ଆପଣ ଜାନୁଛନ୍ ଯେ DMF ଥି କେ କେ ଟ୍ରଷ୍ଟି ମେମ୍ବର ଅଛନ୍ କହିକି। ନେତା ମନ୍ତ୍ରୀ ନୁ ସରପଞ୍ଚ, ଜିଲ୍ଲାପାଳ ସମସ୍ତେ ଅଛନ୍, କିନ୍ତୁ ସେମାନେ ଚାହେଁବେ କାଏଁ ଯେ CAG audit ହଉ କହିକିରି? CAG audit ଯଦି ହେଇଯିବା ନା DMFର, ହେଲେ ବହୁତ କିଛି ସାମ୍ନାକେ ପଲେଇ ଆଏବା। ଆପଣ ବି ମୁଇଁ ଜାଣିଛନ୍ ଦର୍ଶକ ବନ୍ଧୁ, ମୁଇଁ ବି ଜାଣିଛେଁ, ସେ CC ଆଉ PC ଚକ୍କର ଥି ସମସ୍ତଙ୍କର ମୁହଁ ବନ୍ଦ ଅଛେ। ଯଦି ଯେନ୍ ମେମ୍ବର ମାନଙ୍କର ଯଦି ସତ୍ ସାହସ ଅଛେ, ହେଲେ କି ସାଧାରଣ ଲୋକ୍ ବି ଆମର ଇନ ଚାହୁଁଛନ୍, ଯଦି ସୁନ୍ଦରଗଡ଼ର ପବ୍ଲିକ ଯେ DMFର ସବୁ କଥା ସାମ୍ନାକେ ଆଏବାର କଥା, ବେଲେ ଆପଣ CAG audit ଲାଗି କାଁଜେ ଡିମାଣ୍ଡ ନି କରବାର୍ ଯେ ସାମ୍ନା ଥି ସତ୍ କଥା ପଲେଇ ଆସୁ? କମ୍ ସେ କମ୍ ଜାନୁ ତ ଆକ୍ସନ୍ ହଉ କି ନି ହଉ। CAG audit ଯଦି DMFର ହେଇଯିବା, ହେଲେ ସମସ୍ତଙ୍କର ସାମ୍ନା ଥି ସତ୍ କଥାଟା ପଲେଇ ଆସବା। ଆପଣ ବି ଜାନବେ ଯେ କେନ୍ତା ମନିଚ୍ଛା ମାନେ ଅଧିକାରୀମାନେ ପଇସା ଖର୍ଚ୍ଚା କରସନ୍ କହିକିରି, ଆଉ ସାଧାରଣ ଲୋକକେ, ଖଣି ପ୍ରଭାବିତ ଅଞ୍ଚଳର ଲୋକମାନକେ ପିଇ କାଜେ ପାଏନ୍ ବି ନି ମିଲେ। ଦର୍ଶକ ବନ୍ଧୁ, ଆପଣମାନେ ନିଶ୍ଚିତ ଭାବରେ ଭାବୁଥିବେ ଯେ ଇଟା କୋଇଲା ଚୋରି ନୁ କେନ୍ଦି DMF ଭି କଥା ଭାଗଲାନ। ଆରେ ଭାଇ, DMFଟା ହଉଛେ ତ ଖଣିଜ ପାଣ୍ଠି, ଆଉ ନିଶ୍ଚିତ ଭାବରେ କୋଇଲାଟା ବି ଖଣିଜ ଜିନିଷ୍ ଆଏ, ଆଉ ଇଣ୍ଟରଲିଙ୍କ ହି ଆଏ। ଯେନ୍ତା କି ମୁଇଁ ଆପଣକେ କହେଲି ଯେ ସବୁ ଇଥି ଯେନ୍ ଆପଣ ବଡ଼ ବଡ଼ କୋଇଲା ମାଫିଆ, ବିଜନେସମ୍ୟାନ୍, ନେତା, ମନ୍ତ୍ରୀ, ଅଧିକାରୀ ଯଦି ସମସ୍ତେ ନି ମିଶଲେ ନା ଦର୍ଶକ ବନ୍ଧୁ, ଏତ୍କି ବଡ଼ ଚୋରି ପସିବୁଲ୍ ନୁହେଁ। ଯଦି ଏଖେନ୍ ତ ଦେଖୁନ୍, ରାଜ୍ୟରେ ବି ବିଜେପିର ସରକାର, କେନ୍ଦ୍ରରେ ବି ବିଜେପିର ସରକାର। ସରକାର ଯଦି ଚାହେଁଲେ 1 ମିନିଟ୍ରେ CBI enquiry ହେଇପାରବା। ଦର୍ଶକ ବନ୍ଧୁ, କାଣା CBI enquiry ହେବା ଯେନ୍ ଆମର ଯେନ୍ ଖଣି ଲୁଟ୍ର? ଦର୍ଶକ ବନ୍ଧୁ, ଆପଣ ବି ଜାନିଛନ୍, ମୁଇଁ ବି ଜାନିଛେଁ, ଯେ ଇଟା କାଠିକାର ପାଠ୍ ଆଏ। ଆଉ ଯେହେତୁ ସମସ୍ତେ ଫସିଯିବେ, ହେଥିର୍ ଲାଗି କେହି କେଭେ ନି ଚାହନ୍ ଯେ CBI enquiry ହଉ କହିକିରି। ଯଦି CBI enquiry ଛାଡ଼ି ଦଉନ୍, ଯଦି ପ୍ରଶାସନର, ସରକାରର ଅଧିକାରୀମାନଙ୍କର ସତ୍ ସାହସ ଅଛେ ବେଲେ ଇଥିର୍ ଲାଗି ଯେନ୍ ଇନକ୍ୱାରି ହଉଛେ, ତାର୍ ଲାଗି ଗୁଟେ କମିଶନ ବସାଯାଉ। ରିଟାୟାର୍ଡ ହାଇକୋର୍ଟ ଜଷ୍ଟିସ୍ ହଉନ୍ କି ୱାର୍କିଂ ହାଇକୋର୍ଟ ଜଷ୍ଟିସ୍, ସେ କମିଶନର ଅଧ୍ୟକ୍ଷତା କରୁନ୍ ଆଉ ଇନକ୍ୱାରି କରୁ ସେ କମିଶନ। ଯେନ୍ତା ଲୁହା ପଥର ଚୁରି ବେଲେ କମିଶନ ବସଲା ଆଉ ବହୁତ କିଛି ପଦାକେ ଆଏଲା, ବହୁତ ମାନେ କୋଇଲା, ସରି, ଆଇରନ୍ ଚୁରିର ରୋକଥାମ ବି ହେଲା, ହେନ୍ତା ଇନେ କୌଣସି କମିଶନ ବସବା କେଁ ଇ କୋଇଲା ଚୁରି ଅଟକେ କାଜେ, କି ଆଗାମୀ ଦିନ ଥି ଫେର୍ ଚୁରି ହଉଥିବା? କୌଣସି କମିଶନ କି CBI enquiry କରିକିରି MCL ଅଧିକାରୀ ହଉ କି ଜିଲ୍ଲାର ବଡ଼ ବଡ଼ ଅଧିକାରୀ ମାନକେ ଉତ୍ତରଦାୟୀ କରବା କେଁ? କି ସରକାର ଖାଲି ଚର୍ଚ୍ଚାର ପରିସରଭୁକ୍ତ ହେଇକିରି ଆମେ ଇନକ୍ୱାରି ଅର୍ଡର କରି ଦେଇଛୁଁ କହିକିରି ଚୁପ୍ ରହେବେ? ଲୋକମାନେ ତାଲି ପିଟି ଦେବେ ଯେ ହଁ, ସରକାର ଆକ୍ସନ୍ ମୋଡ୍‌ରେ ଅଛନ୍ କହିକି। ଆପଣ ସକାଲୁ ଟିଭି ଖୋଲୁଛନ୍, ମୋବାଇଲ ଦେଖୁଛନ୍, ପେପର ପଢୁଛନ୍ ଯେ ପ୍ରଶାସନ ଆକ୍ସନ୍ ମୋଡ୍‌ରେ ଅଛେ। ଆରେ ଭାଇ, ଯଦି ମୋର୍ ଘରେ ଚୁରି ହେଇଛେ ହେଲେ ମୁଇଁ କେନ୍ତା ଇନକ୍ୱାରି କରିକିରି ବତାବି? ମୁଇଁ କେନ୍ତା ଇନକ୍ୱାରି ହଉ କହିକିରି କହେବି? କେ ବାହାରିଆ ଲୋକ୍ ଯଦି ଇନକ୍ୱାରି କରବା, ହେଲେ ସିନା ସଠିକ୍ ତଥ୍ୟ ସାମ୍ନାକେ ଆଏବା। କୋଇଲା ଚୁରିର ଆପଣ କରୁନ୍ CBI enquiry, ଯଦି ଦମ୍ ଅଛେ, ସବୁ କଥା ସାମ୍ନାକେ ଆନବାର୍ ଅଛେ। ଆପଣ DMFର CAG audit କରୁନ୍, ସବୁ କଥା ସାମ୍ନାକେ ପଲାଇ ଆଏବା। କିନ୍ତୁ ଇ ସବୁ ମୁଦ୍ଦା ଆପଣଙ୍କର ମନେ ଦେବା କିଏ? ଆପଣ ଯଦି ମୋବାଇଲ ଥି ନ୍ୟୁଜ୍ ଦେଖୁଥିବେ, ହେଲେ ନିଶ୍ଚିତ ଭାବରେ ଆପଣ ଯଦି ନିହେଲା ଜିନିଷ୍ ପଢ଼ିକିରି ଭାବୁଥିବେ ଯେ ଆମେ ସବୁ ଜାନି ପକଉଛୁ, ହେଲେ ନିଶ୍ଚିତ ଭାବରେ ଆପଣଙ୍କ କେଭେ ସତ୍ କଥା ଜାନି ନି ପାରନ୍ତି। ଦର୍ଶକ ବନ୍ଧୁ, ହେଥିର୍ ଲାଗି ମୁଇଁ କହେସି, ମୁଇଁ ଉଚିତ ଜବାବ ମାଗସି ସରକାରକେ, ପ୍ରଶାସନକେ, ଯେନ୍ଟା କି କେହି ନି ମାଗନ୍। ହେଥିର୍ ଲାଗି ମୁଇଁ କହେସି ଯେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଫେସବୁକ୍, ୟୁଟ୍ୟୁବରେ ଯେ ସୋସିଆଲ ମିଡ଼ିଆର ଜମାନା ଅଛେ। ଆପଣ ମୋର ଚ୍ୟାନେଲ୍ ଯେନ୍ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ଜଏନ୍ କରୁନ୍, ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଦର୍ଶକ ବନ୍ଧୁ, ସତ୍ କଥା ଜାନିକେ ଯେ ପାଏବେ। ଆଉ ମୋର୍ ସାଙ୍ଗେ ଆପଣ ବି ଡିମାଣ୍ଡ କରୁନ୍, CBI enquiry ହଉ ଆପଣଙ୍କର କୋଇଲା ଚୁରିର, ୟା ବି କମିଶନ ମାଧ୍ୟମର ଆପଣଙ୍କର ଇନକ୍ୱାରି ହଉ, ତାର୍ ସାଙ୍ଗେ ସାଙ୍ଗେ DMFର CAG audit ବି ହଉ। ଦର୍ଶକ ବନ୍ଧୁ, ଆପଣ କାଣା ଭାବୁଛନ୍? ଆଗାମୀ ଦିନ ଥି ସରକାର ଆଉ ପ୍ରଶାସନ ଚୁପ୍ ରହିଯିବେ, ନେତା ମନ୍ତ୍ରୀ ତ ଚୁପ୍ ରହିଯିବେ, କାଏଁଯେ ଆପଣ ଜାଣିଛନ୍, କିନ୍ତୁ ଲୋକ୍ ନେ, ସାଧାରଣ ଲୋକ୍ ନେ, ଖଣି ଦ୍ୱାରା ଯେନ୍ ମାନେ ପ୍ରଭାବିତ ହେଇଛନ୍, ସେ ମାନକର୍ ନେ ସତ୍ କଥା କେଭେ ସାମ୍ନା ଥି ଆଏବା କାଏଁ? ଇଟା ଗୁଟେ ପ୍ରଶ୍ନ ମୁଇଁ ଛାଡ଼ିକିରି ରଖଲି। ଦର୍ଶକ ବନ୍ଧୁ, ଆପଣମାନେ ମତେ କମେଣ୍ଟ ମାଧ୍ୟମରେ ଜନାବେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ହ୍ୱାଟ୍ସଅପ୍ ମାଧ୍ୟମରେ ଆପଣମାନେ ଫେସବୁକ୍ ଭିଡ଼ିଓ ଲିଙ୍କ୍ ଆଉ ୟୁଟ୍ୟୁବ୍ ଭିଡ଼ିଓ ଲିଙ୍କ୍‌କେ ସେୟାର କରୁନ୍, ନିଜର ଇଚ୍ଛା ମୁତାବକ ଲୋକମାନକେ ପଠଉନ୍ ଆଉ ଚ୍ୟାନେଲ୍‌ର ପ୍ରଚାର ପ୍ରସାର କରୁନ୍। ଯେ ଚ୍ୟାନେଲ୍ ସତ୍ କଥା ପଚରାସି, ଦେବେନ୍ଦ୍ର ଭିତରିଆ ସତ୍ କଥା ପଚରାସି, ଏଟାକେ ସାହାଯ୍ୟ କରୁନ୍ କହିକିରି। ନିଶ୍ଚିତ ଭାବରେ ଆପଣ ଆଉ ମୁଇଁ ମିଶିକିରି ପରିବର୍ତ୍ତନ ଆନମା ଭବିଷ୍ୟତରେ। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତରିଆ, ସୁନ୍ଦରଗଡ଼।